ହ୍ୟାଲୋ ସାଙ୍ଗମାନେ, ନମସ୍କାର। ମୁଇଁ ଫେର୍ ଇଘାଏ ପଲେଇ ଆଇଲି ଆଉ ଗୁଟେ ନୂଆ ଗୁଟେ ଭିଡିଓ ନେଇକିରି, ଯେନ୍ଟା କି ମୁଇଁ ପାଲକ୍ ପୁରୀ କେନ୍ତା ବନଉଛେଁ, ଚାଲ ଦେଖାମି। ତ ମୁଇଁ ପହେଲେ ପାଲକ୍‌କେ ଧୁଇ ଧୁଆ କରି ନେଇଛେଁ, ଆଉ ତାର୍ ପରେ ଗ୍ରାଇଣ୍ଡର ଜାର୍ ନେଲି, ସେଥି ପାଲକ୍‌କେ ପକେଇଦେଲି ପିସବାର୍ ଲାଗି, ଆଉ ସେଥି ଲେସୁନ୍, ଅଦା, ମର୍ଚି ସବୁକେ ଯେନ୍ ମୁଇଁ ଚତରେଇକିରି ରଖିଥିଲି, ସବୁକେ ସେଥି ପକେଇଦେଲି। ତାର୍ ପରେ ଟିକେ ଜଷ୍ଟ ଜିରା ପକେଇଦେଲି ଆଉ ତାକେ ମୁଇଁ ବାଟିଦେଲି। ଦେଖୁନ୍, ବାଟିଦେଲି, ପୁରା ପେଷ୍ଟ ହେଇଗଲା। ପୁରା ପ୍ଲେନ୍ ପେଷ୍ଟ ହେଇଗଲା ବେଲେ ଇଥି ଅଟା ଟିକେ ନେଲି, ଆଉ ଅଟାଥି ସ୍ୱାଦ ଅନୁସାରେ ନୁନ୍ ଆଉ ଟିକେ ତେଲ୍ ଚାମୁଚେ, ଆଉ ଯେନ୍ ବାଟିକିରି ରଖିଥିଲି ପାଲକ୍‌କେ ସେଟାକେ ପକେଇଦେଲି ଆଉ ଚିଟକି ଦେଲି। ଟିକେ ଗିଲା ହେଇଗଲା ବେଲେ ମୁଇଁ ଆଉ ଟିକେ ଅଟା ଦେଇକିରି ଏଟାକେ ଭଲସେ ଚିଟକି ନେଲି, ଯେନ୍ଟା କି ରୁଟି ଆଉ ପୁରୀ ବନାସନ୍ ହେତ୍କି ବାଗିର୍। ତାର୍ ପରେ ମୁଇଁ ଛୋଟ୍ ଛୋଟ୍ ଗୋଲା କରିକିରି ତାକେ ପୁରୀ ବେଲି ଦେଲି। ତ ଦେଖିପାରୁଥିବେ, ମୋର୍ ପୁରୀ ପୁରା ବେଲିକିରି ରେଡି କରିଦେଲି। ଚାଲୁନ୍, ମୁଇଁ ଏଖେନ୍ ଛାନିକିରି ଦେଖାମି କେନ୍ତା ହଉଛେ। ବେଲେ ମୁଇଁ ଗ୍ୟାସ୍ ଥି କଢ଼େଇ ଗରମ କରିକିରି ତେଲ୍ ବି ଗରମ କରି ପକାଲି। ତାର୍ ପରେ ପୁରୀ ଗୁଟେ ପକେଇକିରି ଦେଖୁନ୍, ମୋର୍ ପୁରୀ କେତେ ସୁନ୍ଦର ହେଲା ନା। ତ ଇନେ ମୋର୍ ପୁରୀ ରେଡି ହେଇଗଲା। ତ ଆପଣମାନକେ ମୋର୍ ଭିଡିଓ କେନ୍ତା ଲାଗଲା ନିହାତି କହେବେ, ଭଲ୍ ଲାଗଲେ ଗୁଟେ ଲାଇକ୍ କରବେ ଆଉ ମୋର୍ ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରବେ। Thank you.